ହାଏ ଫ୍ରେଣ୍ଡସ୍, ଜୁହାର, ରାଧେ ରାଧେ। Most welcome to my new vlog. ଆଶା କରୁଛେଁ ଆପଣମାନେ ସମସ୍ତେ ବହୁତ ଭଲ ଥିବେ। ଆମେମାନେ ବି ସମସ୍ତେ ବହୁତ ଭଲ ଅଛୁ। ତ ଆଜିର ଭ୍ଲଗ୍‌ଟା ଟିକେ ସ୍ପେସିଆଲ ଅଛେ ଖାଲି ପାର୍ସଲ ଲାଗି। ଆଉ ନିନୁ ଏଟା ଦେଖୁଛେ, ବର୍ଷା ହଉଛେ ଯେ ଇଆଡ଼େ ଟିକେ ଟିପ୍ ଟିପ୍ ବର୍ଷୁଛେ, ଏନ୍ତା ବେଶୀ ନାଇଁ ବର୍ଷିବାର। ଥଣ୍ଡା ଥଣ୍ଡା ଲାଗୁଛେ ନା ବେଟା? କେନ୍ତା ସ୍ମେଲ୍ ହଉଛେ ନା ବେଟା? ପହିଲା କରି ବର୍ଷିସି ଯେତେବେଲେ ବେଶୀ ଖରା କରୁଥିସି ବେଲେ ଯେନ୍ ମାଏଟ୍‌ର ସ୍ମେଲ୍‌ଟା ଆଏସି, ନାଇଁ କହ ପୁରା, ମତେ ତ ଏତେ ବଢ଼ିଆ ଲାଗ୍ସି ଯେ ନାଇଁ କହ ପୁରା। ସେ ଛୁଆ ଛୁଆ ଥିଲା ବେଲେ ଯେନ୍ ମାଏଟ୍ ନି ଖାଇ ଦଉଥିସି ନା, ମତେ ତ ଏଛିନି ମାଏଟ୍ ଖାଇ ପକାଥିଲେ ଲାଗ୍ସି, ଏତେ ବଢ଼ିଆ ଲାଗ୍ସି ମତେ ଏତେ ସ୍ମେଲ୍ ଯେ। ଯାହାକେ ଯେନ୍ତା, ବହୁତ ଲୋକକେ ବହୁତ ର ସ୍ମେଲ୍ ପୁରା ସବକୁ ଅଲଗା ଅଲଗା ଥିର ସ୍ମେଲ୍ ଭଲ୍ ଲାଗ୍ସି। ମୋର୍ ଗୁଟେ ନାନା ଅଛନ୍, ତାଙ୍କେ ପୁରା କିରୋସିନ୍‌ର ସ୍ମେଲ୍ ଭଲ୍ ଲାଗ୍ସି। ମୁଇଁ ଶୁଣଲି ଯେତେବେଲେ ହସି ହସି ଥାଇ, ଗ୍ଲାସେ ଦେଲେ ବି ପିଇଦେମି କହେସନ୍। ତ ଯାହାକେ ଯେନ୍ତା ସବକର ପସନ୍ଦ ଅଲଗା ଅଲଗା ଥିସି। ମତେ ତ ମାଏଟ୍‌ର ସ୍ମେଲ୍‌ଟା ବହୁତ ହି ବଢ଼ିଆ ଲାଗ୍ସି। ଯେତେବେଲେ ପହିଲା କରି ବର୍ଷା ହେସି, ଖରା କରୁଥିବା ବର୍ଷା ହେଲେ କି ସ୍ମେଲ୍‌ଟା ଆଏସି, ହେନ୍ତା ସ୍ମେଲ୍‌ଟେ ଆସି ବସଲାନୁ, ପାଏନ୍ ଟିକେ ଟିକେ ବର୍ଷିଲା କି। ମୋର୍ ବେଟା ହସି ପକଉଛେ। ଶୋଇକରି ଉଠିଛେ, ହସିଲେ କେନ୍ତା ଦିଶୁଛେ। ତ ଫ୍ରେଣ୍ଡସ୍, ଏଇଟା ଫାର୍ଷ୍ଟ ପାର୍ସଲ ଥିଲା, ଯେନ୍ଟା ମୁଇଁ ବହୁତ ସାରା ପାର୍ସଲ ଅର୍ଡର କରିଛେ, ଗୁଟେ ଗୁଟେ କରି ସବୁ ଆପଣମାନକେ ଦେଖାମି। ଏଇଟା ଥିଲା ମାତ୍ର 150 ଟଙ୍କାର। ଆଉ ତାର୍ ପରେ ବହୁତ ପ୍ରଡକ୍ଟ ମାନେ ବହୁତ ହି ବଢ଼ିଆ ଅଛେ। ଆଉ ମୁଇଁ ଲାଇଭ୍‌ରୁ ଘିନିଥିଲି ଏଇଟା। ଆଉ ଏଇଟା ସବୁ ମିଶୋରୁ ଅର୍ଡର କରିଥିଲି। ତ ଚାଲୁନ୍ ଦେଖମା ତାର୍ ପରେ ପରେ ଆଉ ସାରା। ତାର୍ ପରେ ଏଇଟା ଥିଲା ଗୁଟେ ଷ୍ଟାଣ୍ଡ। ତ ଏଇଟା ବି ବହୁତ ହି ବଢ଼ିଆ ହେଇଛେ। ମୁଇଁ ଆପଣମାନକେ ପୁରା ଭଲସେ ଦେଖେଇଦେବି ପୁରା କେନ୍ତା କେନ୍ତା ଦିଶୁଛେ କାଣା ଯେ। ପୁରା ସଜେଇକରି ମୁଇଁ ନିଜେ ନା ଯେହେତୁ ୟୁଜ୍ କରିଛେଁ, ଜିନିଷଟା ବହୁତ ହି ଭଲ ଅଛେ। ଆଉ ମିଶୋରେ ଏତେ କମ୍ ଦାମରେ ପୁରା ବଢ଼ିଆ ବଢ଼ିଆ ପ୍ରଡକ୍ଟ ଯଦି ମିଲୁଛେ, ତ କାଁଜେ ନି ଘିନମା, ବେଶୀ ରେଟ୍ ଦେଇକରି କାହେଲେ ଘିନମା? ତ ଏଇଟା ଗୁଟେ ଥିଲା ମୋର୍ ନେକ୍ସଟ ପାର୍ସଲ ଆଉ ଗୁଟେ, ଯେନ୍ଟା କି ମୁଇଁ ୱାସିଂ ମେସିନ୍ ତାର ସଫା କରବାର୍ ଲାଗି, କ୍ଲିନିଂ ଲାଗି ହିଁ ତାର ଅର୍ଡର କରିଥିଲି ଏଇଟା ଗୁଟେ। ଏଇଟା ବି ବହୁତ ଶହେ କେତେ ଟଙ୍କା ପଡ଼ିଥିଲା, ମତେ ୟାଦ ନାଇଁ ଆସବାର, ବଟ୍ ମୁଇଁ ଆପଣମାନେ ଯଦି ଯେନ୍ସି ବି ଜିନିଷ ଏଥିର ଘିନବାର୍‌କେ ଚାହିଁବେ, ଯଦି ମତେ କମେଣ୍ଟ କରବେ, ମୁଇଁ ଲିଙ୍କ୍ ଦେଇଥିମି ଅଲରେଡି ଡେସ୍କ୍ରିପସନ୍‌ରେ, ସେନୁ ଦେଖିକିରି କିଣି ପାରବେ। ଆଉ ଯେନ୍‌ମାନେ ବି କମେଣ୍ଟ କରବେ, ମୁଇଁ ଲିଙ୍କ୍ ଦେଇଦେମି। ତାରପରେ ଏଇଟା ମୁଇଁ କିଚେନ୍‌ର ସ୍ଲାବ୍‌ରେ ଲଗାବାର୍ ଲାଗି ଗୁଟେ ଏଇଟା ମଗେଇଥିଲି। ବାକି ଏଇଟା ମତେ ଦୁଇଟା ହେଇଥିଲା, ବାଇ ୱାନ୍ ଗେଟ୍ ୱାନ୍ ଥିଲା, 178 ସାୟଦ ଥିଲା ହେନ୍ତା। ତ ବହୁତ ହି ବଢ଼ିଆ ହେଇଛେ। ଦେଖ, ମୁଇଁ ଯେନ୍ ଯେନ୍ ଜିନିଷ ମାନେ ୟୁଜ୍ କରିଛେଁ, ବହୁତ ହି ବଢ଼ିଆ ବଢ଼ିଆ ହେଇଛେ। ଆମର କିଚେନ୍‌ଟା ମଡୁଲାର କିଚେନ୍ ନୁହେଁ, ନର୍ମାଲ ପୁରୁଣା ବାଲା କିଚେନ୍ ହେ। ତ ମୁଇଁ ଭାବଲି କି ସେଟା ଟିକେ ଡେକୋର କରିଦେମି ବୋଲିକିରି, ଆଉ ସେଇଥିର୍ ଲାଗିନ ତ ସେ ସିମେଣ୍ଟର ଯେନ୍ ବନା ହେଇଥିସି, ହେନ୍ତା ହିଁ ବନା ହେଇଥିଲା। ତ ମୁଇଁ ସେଥିରେ ଦେଖ, ସାଇଡ୍‌ରେ କାନ୍ଥିରେ ଜରି ଲଗେଇଛେଁ, କାଏଁଯେ କି ମୁଇଁ ହେନ ବି ସେ ୱାଲ୍ ଲଗାବାର୍ ଲାଗି, ୱାଲ୍‌ରେ ଯେନ୍ ଲଗାବାର୍‌ଟା ହେଟା ଭାବୁଥିଲି ଲଗାମି ବୋଲି। ବାକି ଇଟା ଯେହେତୁ ଆମର୍ ପାଖେ ଆଭେଲେବଲ୍ ଥିଲା, ସେଟା ଲଗେଇ ଦେଇଥିଲି କାନ୍ଥିରେ, ବଟ୍ ତଲେ ଯେନ୍ ସ୍ଲାବ୍‌ରେ ସେଟା ମୁଇଁ ଅର୍ଡର କରିଥିଲି ଆଉ ଲଗେଇଛେଁ। ଗୁଟେ ଇଟା ମୋର୍ ହେଇଗଲା, ଆଉ ଗୁଟେ ଅଗଲିଗଲା। ର କଡ଼ା ଗୁଟେ ଛିଡ଼ି ଯାଇଥିଲା ବେଲେ ଏଇଟା ନୂଆ ପାଇଜାମା ଶାଢ଼ୀ ପିନ୍ଧିଦେମି। ଡିଜାଇନଟା କେନ୍ତା ଲାଗୁଛେ ଯେ କହେବେ। ଗୋଡ଼ ଛମ୍ ଛମ୍ କରିଦେ ବେଟା, ଏଟା ଛମ୍ ଛମ୍ କରିଦେ। ହଁ। ତୁଇ କରିଦେ, ଗୋଡ଼ ଛମ୍ ଛମ୍ କରିଦେ। ବୋଲେ ମାମା କରିଥିନି ବୋଲେ। ଫିସ୍, ଜିଜି। ଜହର ଦେଖ। କାହିଁକି ଲେଇଥି ତ ଦେଖ ତ, ଅର୍ଡର ତ। ତୁମେ କହିଦିଅ। ତୁଇ ଫେର୍ ଗୁରୁ ପାଟିଆ ବାହାରିବ। ଫ୍ରେଣ୍ଡସ୍, ଇଟା ଗୁଟେ ଭିଡିଓ ଦେଖୁନ୍। ଇ ଭିଡିଓଟା କିନି ଆକ୍ଚୁଆଲି ମୁଇଁ ଘର୍ ଯାଇଥିଲି ଯେନ୍ ହେ ବେଲରେ, ବାକି ମୁଇଁ ନାଇଁ ଦେଇଥାଇ ଭିଡିଓଟା। କାହେଲେ କି ଆଉ ଦେଖ, ହେ ଟାଇମରେ କିନି ଟିକେ ନିନିର ମାନେ ଦାନ୍ତ ଆଗରୁ ଥିଲା, ତ ତାକେ ହସ୍ପିଟାଲ ନେଇଥିଲୁ, ଆଉ ସେ ରହୁ ବି ନି ଥିଲା, ତ ହେଥିଲାଗି ବୋଲିକରି କିନି ସେ ଟାଇମରେ ମୁଇଁ ଭିଡିଓ ଦେଇ ନି ପାରିଲି। ତ ଭିଡିଓଟା ଥିଲା, ଭାବଲି ଆଜକା ଦେଇଦେବି ବୋଲି। ତ ମା ଘରେ ଯେନ୍ ତାଙ୍କର ଗ୍ରୁପ ପାର୍ଟି ଅଛନ୍, ତ ସେମାନେ ମାଛ୍ ଚାଷ କରିଥିଲେ, ତ ସେ ମାଛ୍ ମାନେ ମାରଲେ। ଆଉ ସେ ଆକ୍ଚୁଆଲି ମାରି ମାରି ଆଗରୁ ନ ବିକୁଥିଲେ ଯେ, ଇଥରଟା କିନି ଭାଗ କର୍ମା ବୋଇଲେ, ଆଉ ଇଟା 10 ଜଣ, ଯେତେ 10 ଜଣ ଯେନ୍ ଅଛନ୍, ସେମାନେ ଇଟା ଭାଗ କରୁଥିଲେ। ତ ସେଥିରେ ଗୁଟେ ବହୁତ ବଡ ମାଛଟେ ଲାଗିଥିଲା, ଯେନ୍ଟା କି ଦେଖିଲେ ଆପଣମାନେ। ଆଉ ଦେଖନ୍, ଗଲା ନ୍ୟୁଜ୍ ନେଲା ଯେ ଅଧା ବାଟେ ପକେଇ ଦେଲା। ଆକ୍ଚୁଆଲି ସଲିଗଲା ତାର ହାତନୁ, ତ ସେଟା ସବୁ ପଡିଗଲା ତଲେ। ଭଗବାନ, ମୋର୍ ରୁମର ହାଲତ ଦେଖିକରି ମୋର୍ ମୁଡ୍ ଚକରେଇ ଗଲାନ। ପାହାଡ଼ ବାଗିର୍ ହେଇଛେ କପଡ଼ା ଲତା, ମୁଇଁ କେବେ ଚଉକିମି ଯେ। ରୁମର ହାଲତ ଠିକ୍ କଲି ଆଉ ପହଞ୍ଚିଲି ଇଟା ଷ୍ଟେସନାରୀ ଷ୍ଟୋର। ଇନୁ କିଛିଟା ସାମାନ ନେବାର ଥିଲା, କାଣା କାଣା ନେଇଛେଁ ଯେ ବି ମୁଇଁ ଆପଣମାନକେ କହେମି। କିଛିଟା ମାନେ ମୋର୍ ଲାଗି ସାମାନ ନେବାର ଥିଲା, ମା ଲାଗି ସାମାନ ନେବାର ଥିଲା। ଅସଲ କଥା କାଣା କି ସିଲାବାର ଲାଗି ନ ସାମାନ ନେବାର ଥିଲା। ସିଲାବାର ଲାଗି ଯେନ୍ ସାମାନ ଆନିଛେଁ କହୁଥିଲି, ତ ଇଟା ନେଇଯାଇଥିଲେ, ମାନେ ଇଟା ଗ୍ରୁପ ପାର୍ଟିର ଯେନ୍ ବ୍ଲାଉଜ ମାନେ ଇଥର ଶାଢ଼ୀ ମାନେ ଯେନ୍ ଅଲଗା ଅଲଗାଟା ଦେଇଛନ୍ କିନି, ମାନେ ଏକା ଟାଇପର ଯେନ୍ 10 ଜଣ ପିନ୍ଧବେ, ଏକା ଟାଇପର ପିନ୍ଧବେ, ତ ସେଥିର୍ ବ୍ଲାଉଜ ମାନେ ଇଟା କେତେଟା ଦେଇଥିଲେ ମତେ ସିଲାବାର ଲାଗି। ତ ମୁଇଁ ସେଟା ଯାଇଥିଲି, ଏଟା କପଡ଼ା ମାନେ ପୁରା ଆନି ପକାଲି ଯେତେଟା ଦରକାର। ଆଉ ତାରପରେ ଇଟା ଆଜି ସକାଲର କଥା ଏ, ଆଜି ସକାଲୁ ବସିକିରି ଇଟା କାଟୁଛେ ମୁଇଁ। ନିନି ଟିକେ ବୁଲି ଯାଇଥିଲା ତାର ବଡ ମା ସାଙ୍ଗେ ପାଖରେ ଘର, ବେଲେ ମୁଇଁ ଏଟା ବସିକିରି କପଡ଼ା ମାନେ କାଟି ପକାସି ବୋଇଲି। ଆକ୍ଚୁଆଲି ରନ୍ଧା ବଢା ବି ସରି ଯାଇଥିଲା ନ, ବେଲେ ଭାବୁଛେଁ ଏଥର ଟିକେ ସିଲାସୁଲି କରମି, ବେଲେ ହେଥିର୍ ଲାଗି ନ, ତ ଏଇଟା ବସିକିରି ମୁଇଁ କାଟି ଦଉଥିଲି। ଆଉ ଇଟା କହେମି, ଇନ ନୁହେଁ, ଆକ୍ଚୁଆଲି ସେ ଘରୁ ଇଟା ପଠେଇ ଦେଇଥିଲେ, ସେନ ବହୁତ ପସନ୍ଦ କରସନ୍ କିନି ମୋର୍ ସିଲାଲାଟା, ହେଥିର୍ ଲାଗି। ଆଉ ଲଞ୍ଚରେ ଆଜିକା ମୁଇଁ ଏଇଟା ସବୁ ବନେଇଥିଲି। ତ ଏଥର ତ ଏତେ ସବୁ ଆଉ ଭିଡିଓରେ ମୁଇଁ ଦେଖେଇ ନି ପାରବାର୍ କେନ୍ ଦିନ କାଣା ରାନ୍ଧୁଛେଁ କାଣା ଯେ। ତାରପରେ ଇଟା ନିନି, ଆକ୍ଚୁଆଲି ଇଟା କିନି କାଲିର ଭିଡିଓ ଏ, ନିନି ଇଟା ଶୁଇ ପଡିଥିଲା, ନା ହେଲେ ତ କିଛି ଜିନିଷ୍ କରି ନାଇଁ ପାର, ଦେଖବ ପୁରା ହଇରାଣ ଲାଗି ଯାଏସି। ଆଉ ଦେଖ କେନ୍ତା ପକେଇକରି ଖେଲୁଛେ, ଏନ୍ତା ହିଁ ପକେଇକରି ସବୁବେଲେ ଖାଲି ଖେଲୁଥିସି ବେଲେ କେତେ ସଖିଲବ ବଟିଲବ ହେଲେ କହ ତ, ହେନ୍ତା ହେସି। ତ ଫ୍ରେଣ୍ଡସ୍, ଆଜିର ଭିଡିଓଟା ଏତ୍କି ନ ଥିଲା, ଫିର୍ ଦେଖା ହେମା ନେକ୍ସଟ ଭିଡିଓରେ। ମୋର୍ ଭିଡିଓ ମାନେ ଯଦି ଭଲ୍ ଲାଗିଥିବା ଆପଣମାନକେ, ପ୍ଲିଜ୍ ଗୁଟେ ଲାଇକ୍ କରବେ, କମେଣ୍ଟ କରବେ, ଆଉ ଚ୍ୟାନେଲରେ ଯଦି ନୂଆ ଅଛନ୍ ବେଲେ ଆମର୍ ଚ୍ୟାନେଲକେ ସବସ୍କ୍ରାଇବ ଟେ କରବେ। ଯାଉଛେଁ, ରାଧେ ରାଧେ, ଜୟ ମା ସମଲେଇ।